ତ ଗାଇସ୍, କେନ୍ତା ପଲଟି ଯାଇଛେ ଗାଡ଼ି। Hello guys, welcome back to our YouTube channel. ଆଉ ଆମର୍ ସାଙ୍ଗେ କିଏ କିଏ ଅଛନ୍ ତମକେ ଦେଖଉଛେଁ। ବିଜୟ ଆସ୍କା ଆଉ ନାକଡୁ ନାୟକ। ତ ଆଜ୍ ଆମେ ଗୁଟେ ଜାଗାକେ ଯାଉଛୁଁ, ତ କେନେ କେ ଯିମୁ ଯେ ତମକେ ପଛେ ପତା ଚଲବା। ଆଉ ଆମର୍ ଶିବା ଭାଇ ନୂଆ ଗାଡ଼ି ଗୁଟେ ଘିନିଛନ୍। ଆଉ ସେ ଗାଡ଼ି ନାଁ ଗୁଟେ କଣ? FT 15। 2.0, black colour. Black colour, ବଢିଆ ଦିଶୁଛେ ଗାଡ଼ିଟା। ରହ, ତମକେ ଦେଖଉଛେଁ। ଇଟା ହଉଛେ ତାଙ୍କର MT ଗାଡ଼ି, ଦେଖୁଛ ତାର ନେସେଲି ଆଁଖେ। क्या कहना चाहते हो इसके लिए? इसके लिए क्या, वो कैसे लग रहा है? अच्छा। କେନ୍ତା ଲାଗୁଛେ ଗାଡ଼ି? ବଢିଆ ଲାଗୁଛେ। ମଜା ଟିକେ ନେଇକରି ଅଛେ। ହଁ। नया नया गाड़ी का मजा लेंगे थोड़ा। ହଁ। ଆଉ ଏଇଟା ହଉଛେ ଆମର ନାକଡୁ ନାୟକ ର R15, ଓମ୍ଫୋ ନାଁରେ ପରିଚିତ ଅଛି ଏଇଟା। ଆଉ ଏଇଟା ତମର ଗାଡ଼ିର ନାଁ କେ କାଏଁ ନାଁ ଦେବ ଟିକେ କହ ନା, ନାମକରଣ କେବେ କର? ଏଟା କିଛି ଦିନ ବାଦ ନାମକରଣ ଫିର ହେଇଯିବା। ହଁ। ଆଜ୍ ଟିକେ ନଡ଼ିଆ ଫୁଟାବାର ଅଛି। ହଁ। ତ ତାଙ୍କର ନୂଆ ଗାଡ଼ିର ଫେର ଆଜ୍ ମଜା ନେମା, କେନ୍ତା ଲାଗ୍ବା ଯେ ଦେଖମୁ ଆମେ ବି ଟିକେ। ଆଉ ଦେଖୁଛ, ଡିସପ୍ଲେ ବାଲା ଏନେ ଲାଗିଛେ ମିଟର। ଦେଖୁଛ, ହେଦି MT ଗାଡ଼ି ଫେର ଯାଉଛେ। କେତେଟା MT ଗାଡ଼ି ପୁରା ଖାଲି ମୋର ନନେ ଖାଲି ନି ନା। ଜଲଦି ଘିନବା ତମର ଲାଗି। ମୋର ଲାଗି ନି ଜଲଦି ଘିନବା। ତ କେନେ କେ ଯିମୁ? ତମକେ ନାଁଟା ବତଉଛେଁ ତମକେ। ଜାଗା। Stop, stop. ପହଞ୍ଚି କରି ବତାମୁ, ଭିଡିଓ ଥି ଲାଗି କରି ରହ। ତ ପହଞ୍ଚିଲେ ବତାମୁ କେନେ କେ ଯାଉଛୁଁ ଯେ, ଆମର ବ୍ଲଗ ଥି ଜୁଡ଼ି ରହିଥିବ। ତ ଭିଡିଓ କେ ଚଲୋ ଷ୍ଟାର୍ଟ କରମା। A few moments later. ତ ଗାଇସ୍, କେନ୍ତା ପଲଟି ଯାଇଛେ ଗାଡ଼ି। ଏଟା ଏ ସବୁ ଜାମ୍ ହେଇଯାଇଛେ। ସାଇଡ୍ ଆଡେ ଏନା ବନ୍ଦ କରିଦେଇଛନ୍, ଆଉ ଇଆଡେ ଗାଡ଼ି ଆସୁଛେ। ତ ଭାଇ, ଇଟା ଦେଖୁଥିବ, ଆରାମ ସେ ଆସ ତମେ ବି। ଦେଖୁଛ କେତେବେଲେ ମୁସିବତ କାଣା ହେଇଯାଉଛେ। भाई, आज ऑमलेट नहीं बनाऊंगा, आज तेल का ऑमलेट बनाऊंगा। जलवा है हमारा। ତ ନୂଆ ଗାଡ଼ି ଅଛେ ଶିବାର, ତ ଶିବାର ଗାଡ଼ି କେ ମୁଇଁ ଚଲେଇ ଦେଖବି କେନ୍ତା ଲାଗ୍ବା ଯେ। ଦେଖୁ ତ MT ଗାଡ଼ି କେନ୍ତା ଲାଗ୍ବା ଯେ ଚଲେଇ ଦେଖସି, ଭଲ୍ ଲାଗ୍ବା ହେଲେ ଘିନମା ମୋର୍ ଲାଗି ନେଲେ ଗୁଟେ। A few moments later. ଯଦି ବଡ଼ଗାଁ ପାଖୁ ଆଏବ ହେଲେ କୁତ୍ରା ପହଞ୍ଚଲା ବାଦ କୁତ୍ରାର ଲେଫ୍ଟ ସାଇଡ୍ରେ ଗୁଟେ ରାସ୍ତା ଯାଇଛେ, ତମେ ସେ ରାସ୍ତା ଥି ଆଏବ। ତାର୍ ବାଦ୍ ଟିକେ ରାସ୍ତା ଦୂର୍ ଆଗକେ ଯିବାର୍ ବାଦ୍ ଗୁଟେ ସ୍କୁଲ ଗୁଟେ ପଡ଼ବା। ହେ ସ୍କୁଲକେ ସିଧା କ୍ରସ୍ କରିକିରା ତମକେ ଆଗଲି ଗୁଟେ ରାସ୍ତାଟେ ପଡ଼ବା, ତାର୍ନୁ ରାଇଟ୍ ସାଇଡ୍ କଟବ। ତମେ ଯେନ୍ ଇ ରାସ୍ତା ଦେଖୁଛ, ଇ ରାସ୍ତା ଥିକିରେ ଆଏବ। A few moments later. ତାର୍ ବାଦ୍ 4-5 କିଲୋମିଟର ଆଗକେ ଗଲା ବାଦ୍ ତମର୍ ଗୁଟେ ଲେଫ୍ଟ ସାଇଡ୍ ଆଡ଼େ ରାସ୍ତା ଗୁଟେ ଯାଇଛେ, ତମେ ସେ ରାସ୍ତା ଥିକିରା ଆଏବ। A few moments later. ଫିଲହାଲ ଆମେ ଯେନ୍ ଜାଗାକେ ଆସୁଥିଲୁ, ହେ ଜାଗାକେ ପହଞ୍ଚି ଗଲୁ। ଦେଖୁଥିବ, ଇଟା ହଉଛେ ଡୁଙ୍ଗଲି ପାହାଡ଼। ଆଉ ଗଲା ବରଷ ଇଠାନେ ବହୁତ ଇ ଜାଗାଟା ଭାଇରାଲ ହେଇଥିଲା, ତ ଆମେ ଆସିଥିଲୁ, ବାକି ଭିଡ଼ିଓ ନି ବନେଇଥାଇ। ତ ଆମେ ଇ ବରଷ ଆଇଲୁ ବେଲେ ଗୁଟେ ଭିଡ଼ିଓଟେ ବନେଇଦେମୁ କହେଲୁ, ଆଉ ଇ ଜାଗାକେ ବୁଲି ଆଇଛୁଁ। ତ ଇନର୍ ଜାଗା ତମକେ ଦେଖାମୁ କେନ୍ତା ଅଛେ କେନ୍ତା ନି। ତ ଆମର୍ ବ୍ଲଗ୍ ଥି ଜୁଡ଼ି ରହିଥ। बहुत धूप है गाइस, और हम यहाँ पे चढ़ा रहे हैं गाड़ी। ଥାଇ ଦେଇଥା। ଫାଇନାଲି ଗାଇସ୍, ଆମର୍ ଡେଷ୍ଟିନେସନ୍‌କେ ପହଞ୍ଚି ଗଲୁ। କାଫି ଧୂପ୍ ହଉଥିଲା, ଫିର୍ ଭି ଆମେ ମେହନତ କରିକିରା ଆମର୍ ଜାଗାକେ ପହଞ୍ଚି ଗଲୁ। ତ ଦେଖୁଥିବ ଇନର୍ ଜାଗା କେନ୍ତା ଅଛେ। ଏଥର, ଗଲା ବରଷ ତ ବହୁତ ଇନର୍ ଜାଗାକେ ନେଇକିରା ବହୁତ ରିଲ୍ ଭିଡିଓ ମାନେ ବନଉଥିଲେ, ତ ଆମେ ବନେଇ ନି ପାରଲୁ ବୋଇଲେ ଇ ବରଷ ପଲେଇ ଆଇଲୁ। ଦେଖୁଛୁଁ ପୁରା ଖାଲି ସୁଖା ଡାଁରଟା ଏଠାନେ। କେନ୍ ଜାଗା ହେ ଯେ? କେନ୍ ଜାଗା ହେ? ଟିକେ ନାଁଟା ଟିକେ କହିଦେ। ଡୁଙ୍ଗଲେ ପାହାଡ଼। ଛୋଟା କାଶ୍ମୀର। ହଁ, ଛୋଟା କାଶ୍ମୀର ନି ଦେଖିଲେ ଦେଖିବୁ କା ଭକ୍ତି କେନ୍ତା କେନ୍ତା ଅଛି। ଇଟା ହଉଛେ ଆମର ଛୋଟା କାଶ୍ମୀର, ଇଟା କୁତ୍ରା ଗାଁ ନେ ଅଛି। କୁତ୍ରା ନୁ 5 କିଲୋମିଟର ଭିତରେ ଯିବା ଆସବ। ଆଉ ଦେଖବ କେନ୍ତା କେନ୍ତା ଜାଗା ମସ୍ତ ଅଛି। ଆଉ ଡୁଙ୍ଗଲେ ପାହାଡ଼ ଇଟା, କହ ତମକେ ଦେଖୁଛେଁ କ୍ୟାମେରା ଥି। ପାଏନ୍ ସୁସେ ହେଇଗଲୁ, ଲେକିନ୍ ଇନେ ଦୁକାନ ହେ ନା। ହେତି ମନା ମନା। ଦେଖୁଥିବ ଗାଇସ୍, କେନ୍ତା ଅଛେ ଯେ ଡୁଙ୍ଗଲେ ପାହାଡ଼। ଆମର ଦୁଇଟା ହିରୋ ଗାଡ଼ି ବାଲା। ଏଟା ତ ଖରା ଥି ହେଲେ ଟୋଟା ନୁ ଆୱାଜ ନି ବାହାରେ। ବହୁତ ଖରା ହଉଛେ। ବହୁତ ଖରା ହଉଛେ ପୁରା। 2 ବଜେ ଏଇଟା ଭିଡିଓ ବନେଇ ପଲେଇ ଆଇଛୁଁ ପରେ। ହାଲତ ଗୁଲଗୁଲା ହାଲତ। ଆଉ ଏଇଟା ଗୁଟେ ପାର୍କ ବନବା, ଦେଖୁଥ। କାଏଟା? ସୁଇମିଂ ପୁଲ୍ ବନବା ଏଇଟା। ଡେଗି ଡେଗି କା ଦେଖ, ଏଇନା ଆସିକରା, ଏ ଦେ ଏଇଠାନେ। ତ ଏଖେନ୍ ହେଦି ଆମେ ଭିଡିଓ ବନାମୁ। ଇଟା ହଉଛେ ପାର୍କିଂ ଇନା କଲୁ, ଲେକିନ୍ ହମକେ ଇନା ଟିକେ ଭଲ୍ ଲୋକେସନ୍ ନି ମିଲଲା, ତ ଆଗକେ ଯାଇ ଲାଗ୍ବା ସେ ଆଡ଼େ, ହେଦି ଭିଡିଓ ବନାମା। ତ ଆମର୍ ବ୍ଲଗ୍ ଥି ଜୁଡ଼ି ରହିଥିବ, କେନ୍ତା ଭିଡିଓ ବନାମୁ ଯେ ତମକେ ଇନଷ୍ଟାଗ୍ରାମ, ୟୁଟ୍ୟୁବ୍ ସର୍ଟ ଥି ତମକେ ଦେଖିକେ ଯେ ମିଲବା ଭିଡିଓ ଗୁଡ଼ା। ତ ଭିଡିଓ ଗୁଡ଼ାକେ ଲାଇକ୍ କରବ, ଆଉ ଫେସବୁକ୍ ଥି ବି ଦେଖିକେ ଯେ ମିଲବା। ଆଉ ଭିଡିଓ ଗୁଡ଼ାକେ ଲାଇକ୍ କରିକେ ଯେ ନି ଭୁଲବ, ସର୍ଟ ଗୁଡ଼ାକେ। ଇଟା ହଉଛେ ନାକଡୁ ନାୟକ, ଆଉ ମୋରଟା କିରଣ ପାଜି ଥି ଲେଖା ଅଛେ ମୋରଟା। ଆଉ ଶିବାରଟା ନି ନା, ଏଖେନ୍ ଖୁଲବା ନା। ଏଖେନ୍ ନୂଆ ୟୁଟ୍ୟୁବ୍ ଚ୍ୟାନେଲ୍ ଗୁଟେ ଖୁଲବା, ସବସ୍କ୍ରାଇବ୍ ମାରିଦବ ଟିକେ ସବୁ କରିଥି। ଶିବା ରାଇଡର। ଶିବା ରାଇଡର ହେବା ତାରଟା। ତ ଚଲୋ ଭିଡିଓକେ କଣ୍ଟିନ୍ୟୁ କର୍ମା, କେନ୍ତା ଲାଗ୍ବା ଯେ ପ୍ଲିଜ୍ କମେଣ୍ଟ କରିକିରା ବତାବ। ଏଖେନ୍ ହେଦି ଯିମା, ହେନା ରିଲ୍ ବନାମା, ସର୍ଟ, ୟୁଟ୍ୟୁବ୍ ସର୍ଟ, ସବୁ ସର୍ଟ ଥି ବନାମା। ଆଉ ହଁ ଭାଇ, ଏଠାନେ ଦେଖ, ବିନା ଷ୍ଟାର୍ଟ କରିକିରା ବି ଯାଇ ପାରମୁ। କେତେ ଢୁଲେନ୍ ଅଛେ ଦେଖୁଛ, ଏଟା କେତେ ଉତରେନ୍। ବିନା ଷ୍ଟାର୍ଟ କରିକିରା ବି ତମେ ପଲେଇ ଆଇବ। ଏଟା କେଡ଼େ ବଡ଼ ଚଢ଼େନ୍ଟେ ଅଛେ ଦେଖୁଛ ତ? 22 ସ୍ପିଡ୍ ଥି ବ୍ରେକ୍ ମାରି ଲାଗୁଛେ। ହେଇଗଲା ନା। 60 ସ୍ପିଡ୍ ଥି ହେଲା ଗାଡ଼ି। ଯେତେ ବଡ଼ ଉତରେନ୍ଟେ ଅଛେ ତ ମାନେ। ଭଗବାନ ହମକେ ଟିକେ କୃପା କରଲେ ଚଢ଼ାନ, ଟିକେ ଖରାଟା ଟିକେ କମ୍ କରିଛନ୍। ଦେଖୁଛ, ଏଇଟା ଏନୁ ପେର୍ ଆଇଲେ ପୁରା ଖରା। ଚଢ଼ା। ହଁ। ଗଲା ବରଷ କି ଆଉ ଗୁଟେ ବରଷ ପୁରା ବହୁତ ଭିଡ଼ ଜାଣିଛୁ ଏଠାନେ। ପହିଲେ ଫେମସ୍ ଥିଲା ଏଇଟା। ହଁ, ଏଇଟା। ନିଜର ଲାଗିଲା। ଚଲୋ। କେନ୍ତି ନେବା? ଚଢ଼ା, ଚଢ଼ି ଯିବା। ଟିକେ ପତଲା ହେଲେ ଠିକ୍ ହେବା। ଚଲ। ଉଡ଼ା। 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 ଗାଡ଼ି କିରା ଚଢ଼ି ନି ପାରବାର୍ ଦେଖୁଥିବ। କେନ୍ତା ହଉଛେ ଯେ ଗାଡ଼ି କିରା। ଆରେ ଭାଇଆ, ଏଇଟା ଗୁଟେ ଏମଟି ଗାଡ଼ି ପୁରା ଫୁଲ୍ ପାୱାର ଥି ଚଢ଼ିଗଲା, ଏଖେନ୍ ଆଉ ଗୁଟେ ଗାଡ଼ି ହେଦି ସଟକି ଗଲା ପରେ। କାଁ ହେଲା ବୋ? ଇନେ ବନାମା। ଦେଖୁଥିବ ଭାଇ, ଭିଉ କେନ୍ତା ଦିଶୁଛେ ତ, ବହୁତ ମଜା। ହାଁ? ଇନେ ନା ଭଲ୍ ହେବା। ଦେଖୁଥିବ ଗାଇସ୍, କେନ୍ ଠାନେ ଭଲ୍ ଦିଶୁଛେ ଟିକେ, କେନ୍ ଏଙ୍ଗଲ୍ ଆଣୁ ଭିଡିଓ ବନାଲେ ଭଲ୍ ଦିଶବା ଟିକେ। ଏଟା ସେ ଛୁଆ ଚୋର୍ ହେଲମେଟ। ଛୁଆ, ହଁ, ଆଉ ଆମର୍ ଛୁଆ ଚୋର୍ ହେଲମେଟ ଗୁଟେ ଇଟା ଦେଇଛନ୍। ଇଟା ନୂଆ ଗାଡ଼ି ଯେତେବେଲେ ଘିନଲେ, ଏଟା ଗୁଟେ ଛୁଆ ଚୋର୍ ବାଲା ହେଲମେଟ ଗୁଟେ ଦେଇ ଦେଇଛନ୍। ଏକଲା କେନ୍ଦି ଗୁଟେ ପଲେଇ ଗଲେ ଡରନା ବାଗି ଛୁଆଗୁରା ଦୌଡ଼ି ପଲାସନ୍। ହେଥିର୍ ଲାଗି ପରେ ଏଟା ଦେଇଛନ୍ ଡର। ଛି! ఎందుకురా నీకు ఈ ఏస్ బతుకు? ଛି! ଏ ଶିବା, ତୋର୍ ଛୁଆ ଚୋର୍ ହେଲମେଟ ଟିକେ ପିନ୍ଧ ତ, ଟିକେ ଦେଖମେ। ହଁ, ଦେଖୁଥିବ, ଏଟା ଯେତେବେଲେ ନୂଆ ଗାଡ଼ି ଗୁଟେ ଘିନଲେ, ତ ଏଟା ଛୁଆ ଚୋର୍ ବାଲା ଗୁଟେ ହେଲମେଟ ଗୁଟେ ପିନ୍ଧେଇ ଦେଇଛନ୍ ଶିବାକେ। କେନ୍ତା ଲାଗୁଛେ ହୋ ତମର୍ ଛୁଆ ଚୋର୍? ଡରସନ୍ କି ନି ଡରନ୍? ଛୁଆଗୁରା ଦେଖିଲେ ତ ବତକି ଦେସନ୍ ଯେ। ତ ଯାହାକେ ବି ଏନ୍ତା ଗୁଟେ ନୂଆ ଗାଡ଼ି ଘିନଲେ ଗୁଟେ ଭଲ୍ ହେଲମେଟ ଗୁଟେ ଦେମେ କହିଦେବ ଟିକେ। ଛୁଆ ଡରନା ବାଗିର୍ ଗୁଟେ ପିନ୍ଧେଇ ଦେସନ୍ ନା। ଟିକେ ରାଇଡର ବାଲା ହେଲମେଟ ଟେ ଦେମେ। ଛୁଆ ଚୋର୍ ବାଲା ହେଲମେଟ ଗାଇସ୍, ବହୁତ ଫନି ହଉଛେ। ମୋର୍ ଥି ତ ଛୁଆ ଚୋର୍ ନି ଦେଲେ। ତୋତେ ହେଲମେଟ ଦେଲା କି ନି ଦେଲେ ତୋର୍ ଗାଡ଼ି? ଦେଲେ ମୋର୍ ଥି। ଆରେ, ଠକି ଦେଲେ। ଠକି ଦେଲେ। ପଇସା ଖାଲି ନେଇଗଲେ। ମତେ ଦେଲେ ହେଲମେଟ ଗୁଟେ ଛୁଆ ଚୋର୍ ବାଲା। ହଁ, ତ କେବେ ଗୁଟେ ଇଟା ହେଲା ଆମର କ୍ୟାମେରାମ୍ୟାନ, ଇଟା ହେଲା ଆକ୍ଟର, ଆଉ ଇଟା ଦେଖି ପାରୁଥିବ ଭିଉ। ତ ଫ୍ରେଣ୍ଡସ୍, ଆମେ ଭିଡିଓ ବନେଇ ସାରିଦେଲୁଁ, ଆଉ ଦେଖୁଥିବ ବେଲ୍ ବି ବୁଡ଼ି ଗଲାନ। ତ ଟାଇମ୍ ହେଇଯିବା ହମକେ ଘର୍ ଫେରବାର୍ କେ। ତ ଏଖେନ୍ ଘରକେ ପଲାମୁ। ଦେଖୁଥିବ, କ୍ୟାମେରା ଥି ରେକର୍ଡିଂ କରିଥିଲୁଁ, ଆଉ ଏଇଥି ଯେନ୍ଟା ରେକର୍ଡିଂ ହେଇଥିବା ଇନଷ୍ଟା ଆଉ ଫେସବୁକ୍ ଆଉ ୟୁଟ୍ୟୁବ୍ ସର୍ଟ ଥି ବି ଦେଖିପାରବ। ଆଉ ମସ୍ତ ବି ଲାଗ୍ବା ଭିଡିଓ ବି, ମସ୍ତ ମସ୍ତ ବନେଇଛୁଁ। ତ ଟାଇମ୍ ହେଇଗଲାନ ବି, ଏଖେନ୍ ଘରକେ ଯିମୁ। ଆଉ ଭିଡିଓ କେ ଇନେ ଏଣ୍ଡ କରମୁ। ଚଲୋ, ଭିଡିଓ କେ ଇନେ ଏଣ୍ଡ କରମା। ବାଏ। रुको जरा, सबर करो। बोला धक्का मुक्की नहीं करने का, आराम से लेने का। हाँ। ଦେଖୁଥିବ ଗାଇସ୍, କେନ୍ତା କେଡ଼େ କେଡ଼େ ଚଢ଼େନ୍, ଚଢ଼େନ୍ ଉପରେ ଚଢ଼ୁଛୁଁ, କେନ୍ତା ଲାଗୁଛେ? ଚଢ଼େନ୍ ଉପରେ ଚଢ଼େନ୍, ଦେଖୁଥିବ, ଏଟା ଟେମ୍ପୋ ଗାଡ଼ି ବି କୁନ୍ଥି ଗଲାନ। ଏ ବାବୁ, ବଡ଼ା ମୁସ୍କିଲ ରେ। ଆଗ୍ ଚକା ଟେକି ହଉଛେ। ଆଗ୍ ଚକା ପୁରା ଟେକି ହେଇଯାଉଛେ ହୋ। ଆଗ୍ ଚକା ଟେକ୍ ହୋ। अरे बाप रे, की गाड़ी, अरे बचाओ। ବହୁତ ମଜା, ବହୁତ ମଜା। अरे बाप रे, कातिल की गाड़ी। कातिल निकाय। हैं? कातिल निकाय। अरे बाप रे, कातिल की गाड़ी मार लेगा मुझे। ବହୁତ ଡୁଡ଼ା ଅଛେ ହୋ ଏଠାନେ, ଦେଖୁଛ, ପୁରା ଟାଙ୍ଗର ପଥର ନୁ ଧରିକିନା। ଏଟା ହଉଛେ ଡୁଙ୍ଗଲି ପାହାଡ଼, ଡୁଙ୍ଗଲିଟା। ଡୁଙ୍ଗଲି ପାହାଡ଼। ଡୁଙ୍ଗଲିଟା। ଆଉ ଶିବା ଭାଇ ମୁନର MT ଗାଡ଼ି ଆଜ୍ ପୁରା ନରଦୋଛେ। ଡୁଡ଼ା, ୟା। नाम है।